କୋଶଲ ମାଏଟ୍ ଲାଗି ଲଢ଼େଇ କରବାର୍‌କେ ପଡ଼ବା, କୋଶଲ ମା ମାଟିର ଭାଷା ଲାଗି ଲଢ଼େଇ କରବାର୍‌କେ ପଡ଼ବା। ବୁଆର ପୁଅ ବୋଲେ ତୋର କୋଶଲ ମାଏଟ୍‌କେ ମୁକଲା ରେ, ବୁଆର ପୁଅ ବୋଲେ ତୋର କୋଶଲ ମାଏଟ୍‌କେ ମୁକଲା ରେ। ଦେଖ ସମଲା ଭାଗ ଭଙ୍ଗଲା, ଦେଖ ସମଲା ଭାଗ ଭଙ୍ଗଲା, କଟକି ଭାସି ଢୁକଲା ରେ, ଆର୍ ବୁଆର ପୁଅ ବୋଲେ ତୋର କୋଶଲ ମାଏଟ୍‌କେ ମୁକଲା ରେ। ସମ୍ବଲପୁରିଆ ଚେଲା ଚମଚା, ସମ୍ବଲପୁରିଆ ଚେଲା ଚମଚା, ମନ୍ତ୍ରୀ ଏମଏଲଏ ଢିଲା ଗାମଛା, ଫିକଲା ରୁଟି ଖାଇଲେ ବେଟି, ଆମକୁ କଲେ ଉଖଲା ରେ, ବୁଆର ପୁଅ ବୋଲେ ତୋର କୋଶଲ ମାଏଟ୍‌କେ ମୁକଲା ରେ। ଆମର ଇନିର୍ କେନୁ ପତର, ଆମର ଇନିର୍ କେନୁ ପତର, ପଠେଇ ନେଲେ ତାକର ବତର, ଆମର ଓଡ଼ିଆ ତାକର ହାଣି, ଆରି କମାଲା ପୁଅ ଢୁକଲା ରେ, ବୁଆର ପୁଅ ବୋଲେ କୋଶଲ ମାଏଟ୍‌କେ ମୁକଲା ରେ। ଆମର ଇନୁ କାଏଁଟା ଗୁପା, ଆମର ଇନୁ କାଏଁଟା ଗୁପା, ତେତେଲ ଆମୁଲ ଟୁପା ଟୁପା, ଆମର ଫଲମୂଲ ଆମେ ଖାଇଲେ, ହେ କଟ୍କା ଟଟି ଶୁଖଲା ରେ, ବୁଆର ପୁଅ ବୋଲେ କୋଶଲ ମାଏଟ୍‌କେ ମୁକଲା ରେ। ନାଇଁ ବୁଝେ ମୁଇଁ କଟକି ଭାଷୀ, ଆମର ଭାଷୀ ବାରମାସୀ, ଆମର ଭାଷୀ ଆମେ କହେଲେ, ହେ କଟକି ଭାଷୀ ଲୁକଲା ରେ, ବୁଆର ପୁଅ ବୋଲେ କୋଶଲ ମାଏଟ୍‌କେ ମୁକଲା ରେ। ପୂରବ ଦିଗେ ବାତ୍ୟା ହେଲେ, ପୂରବ ଦିଗେ ବାତ୍ୟା ହେଲେ, ମିଲସି ଟଙ୍କା ଲାଖ ଲାଖ, ଆର୍ କୋଶଲ ଆଡ଼େ ମରୁଡ଼ି ହେଲେ, ନାଇଁ ନା ତୁମର ଭାଇ ଭାଗ। ଦେଖ ତ ପୁଅ ଆମର ଘରେ, ଆମର ଟଟି ମାଏଲା ରେ, ବୁଆର ପୁଅ ବୋଲେ ତୋର କୋଶଲ ମାଏଟ୍‌କେ ମୁକଲା ରେ, ନାହେଲେ କଟ୍କା ଖାଇବେ ଗୁଦାନ, ତୁଇ ଖାଇବୁ ଝୁମଲା ରେ, ବୁଆର ପୁଅ ବୋଲେ କୋଶଲ ମାଏଟ୍‌କେ ମୁକଲା ରେ। ଉଠ, ଉଠ ମୋର୍ କୋଶଲି ଭେଡ଼ିଏ, ଉଠ, ଉଠ ମୋର୍ କୋଶଲି ଭେଡ଼ିଏ, ଦେଖବା କଟକି ପାଲା। କମେଇ କମେଇ କେତେ କମାବ ରେ, ତାକର ହାତେ ଚାବି ତାଲା। କେତେ ବୁଝାବ ରେ ମନ୍, ଆର୍ ଲୁକେଇ ଚୁରେଇ ଭଣାର ଘରନୁ ବୁହି ନେଲେ ସବୁ ଧନ୍। ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ, ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ ଖାଇଲେ ଫିକଲା ରୁଟି, ତାକର ପେଟେ ପୁରି ଗଲା ବୋଲି କାନେ ପିଟି ଗଲେ ଖୁଟି। ତାକର କାଁଟା ଗଲା, ତାକର କାଁଟା ଗଲା, ଆର୍ ମୁଡ ଗାଡ଼ି ଗଲା ସମୁଦ୍ର ପାର। ଇ ପୁଅକେ ବଲବେ ଶଲା, ଇ ପୁଅକେ ବଲବେ ଶଲା। ହୀରାକୁଦର ପାନ୍ ବିଜଲି ବତି, ହୀରାକୁଦର ପାନ୍ ବିଜଲି ବତି ଯେ କମ୍ପାନୀ ହେଲା ବିକା, ପଏସାର ଲାଗି ଇ ମା ମାଏଟ୍‌କେ ବି ବିଦେଶା ଦେଲେ ଠିକା। କାହିଁ ରହେଲା ରେ ମାନ? ପହେଲା ବେଲକେ ଚାଷୀକେ ବଲବେ ବନ୍ଦ କରାଯିବା ପାଏନ୍। କୋଶଲେ ଆମର କମ୍ପାନୀ ବସବା, କୋଶଲେ ଆମର କମ୍ପାନୀ ବସବା, ନି ବାଜେ କାହାକୁ କୁହୁଲା। ତାକର ଭାଗଟା ଗଜବାହାଲ, ଆର୍ ଆମର ଭାଗଟା ଦୁହୁଲା। ଯେତେ ହ ଛଟପଟ, ଯେତେ ହ ଛଟପଟ, ଆର୍ ହୀରାକୁଦର ଲାଇନ କଟକେ ଜଲବା, ଆମକୁ ପାୱାର କଟ। ନରସିଂହନାଥକେ ବାଲକୋ ପଠାଲେ, ନରସିଂହନାଥକେ ବାଲକୋ ପଠାଲେ, ଭାଙ୍ଗଲେ ନରସିଂହନାଥ। ମହାପୁରୁ ଚୋରି କରବାର ଲାଗି ତାକର ବି ଥିବା ହାତ। ଯେତେଲେ କୋଶଲବାସୀ ଆର୍ କଟକିଆ ମାନେ କଟକି କହେବେ ଆମର ଇନକେ ଆସି। ଭୁବନେଶ୍ୱର ବିଧାନସଭା, କଟକେ ହାଇକୋର୍ଟ, କୋଶଲ ଆମର ହକ୍ ନାଇଁ ଦେଲେ ବନ୍ଦ କରାଯାଉ ଭୋଟ। ତାକର ମୁଡ଼େ ପାଗା, ତାକର ମୁଡ଼େ ପାଗା, କୋଶଲା କାଣା କୋର୍ଟ କଚେରୀକେ ନାଇଁ ନା ଭେଜଲେ ଜାଗା। ପଶ୍ଚିମ ଓଡ଼ିଶା ବିକାଶ ଅଫିସ, ପଶ୍ଚିମ ଓଡ଼ିଶା ବିକାଶ ଅଫିସ ରହେଲା ତାକର ହାତେ, ତାକର ଅଫିସ ରଖୁତା ତାକର ଆମର ନରସିଂହନାଥ। କେନ୍ତା ମାରବେ ଠିକ୍? ତାପନେ ଖାଇବେ ଗୁରସ୍ ଆର୍ ଆମେ ଧରମୁ ସିଂ। ସହରେ ବନାବେ ବଙ୍ଗଲା କୁଠା, ସହରେ ବନାବେ ବଙ୍ଗଲା କୁଠା, ନ ଖଣି ପୁରିଆ ଘର, ପବନେ ଉଡ଼ାଲେ କୁରିଆ ବଲବେ ସରକାର ତୁଇ ଭର। ପାଏସନ୍ ଲାଖ ଲାଖ, ଆର୍ କୋଶଲ ଆଡ଼େ ଘରଟେ ଧରିଥିଲେ, ଉଠରେ ଗନ୍ଧରା ଭାଗ, ଉଠରେ ଗନ୍ଧରା ଭାଗ। ତଥାପି ଧରିଛୁ ତାକର ପଛକେ, ତଥାପି ଧରିଛୁ ତାକର ପଛକେ, ଧରିଛୁ ତାକର ପାହା। ନିଲଜ।